ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ଇଟା ଦେଖିକି ଲାଗୁଛେ ନା ଚୁଲ୍ହିରେ ପୁଡ଼ାଲା ପିଠା, ଯେନ୍ତା ଆମର୍ ମାମା ମାନେ ବନଉଥିଲେ ଆଗୁ, ହେନ୍ତା ବାଗି, ଲେକିନ୍ ଇଟା ଆମେ ଗ୍ୟାସ୍‌ରେ ବନେଇଛୁଁ। ଚାଲୁନ୍ ଇଟା ଜାନ୍ମା ପ୍ରୋସେସ୍। ଆମେ ଚାଉଲ ବିରି ନେଇଛୁଁ, ବିରି ମୁଇଁ ନେଇଛେଁ ଅଧା କପ୍ ଆଉ ଚାଉଲ 2 କପ୍ ଯା। ସେଟାକେ ଆମେ ଭଲସେ 4-5 ଘଣ୍ଟା ବତରେଇ ଦେମା ଆଉ ତାକେ ଭଲସେ ଧୁଇକରି ଆମେ ଗ୍ରାଇଣ୍ଡର ଜାର୍‌ରେ ଏଟାକେ ପୁରା ପତଲା କରିକରି ଭଲସେ ପିସି ଦେମା। ଦେଖୁନ୍, ଏନ୍ତା ରଖ୍ମା, ପାଣିଆ ରଖ୍ମା। ଆଉ ଗୁଟେ ଗଞ୍ଜରେ ନା ଆମେ ପାଣି ଗୁଟେ ଖୁରି ଯା, ଯେତ୍କି ଆମେ ପାଣିଆ ପିଠଉ କରିଥିମା, ସେତ୍କି ପାନି ଦେଇଦେମା। ପାଣିକେ ଆମେ ଗରମ ହେବାର୍ ଲାଗି ଦେମା। ତାରପରେ ସାଇଡ୍‌ରେ ଆମେ ଗୁଟେ କଢ଼େଇ ବସାମା, ସେଥିରେ ଆମେ ବାଦାମ ଭାଜବାର୍ ଲାଗି ଦେମା, ଯେନ୍ତା କି ଆମେ ଇଏ ପିଠାର ଜନ୍ତୁଣିରେ ଦେମା ଏଟାକେ। ପାଣି ଟିକେ ଗରମ ହେଇଗଲା, ଆମେ ଗୁଡ଼ ବି 1.5 କପ୍ ଜାଗା ଆମେ ଗୁଡ଼ ଦେଇଛୁଁ। ମିଠା ନିଜର ପସନ୍ଦ ହିସାବରେ ନେବେ, ଅଧିକା ଯଦି ମିଠା ଖାଉଥିବେ ଆଉ ଟିକେ ଗୁଡ଼ ଦେଲେ ବି ହେବା। ଲୁଣ 1 ଚାମଚ ନେବେ। ଇଲାଇଚି ଆମେ ଛଅ ସାତଟା ଭଲସେ କୁଟିଦେମା, ଆଉ ଏଥିରେ ଦେଇଦେମା। ତେଜପତ୍ର ବି ଗୁଟେ ନେମା, ଆମେ ଛୋଟ ଛୋଟ କରି କାଟିଦେମା, ଛୋଟ ଛୋଟ କରି, ଆଉ ଦେଇଦେମା, ବଢ଼ିଆ ଫ୍ଲେଭର ଆଏସି। ବାଦାମ ବି ଆମର ଏଟା ହେଇଗଲା। ଆମେ ତେଲ 1 ଚାମଚ ଏଥିରେ ଦେଇଦେମା, ବଢ଼ିଆ ତାର ଜନ୍ତୁନିଟା ବଢ଼ିଆ ହେସି। ତାପରେ ଆମେ ଯେନ୍ ରଖିଦେଲା ପିଠଉକେ, ତାକେ ଭଲସେ ମିଶେଇ ଦେମା। ଆଉ ପିଠଉକେ ଭଲସେ ମିଶେଇ ଦେଇକରି ଆମେ ଟିକେ ଟିକେ କରିକରି ଆମେ ଏଥିରେ ଦେମା। ଧୀରେ ଧୀରେ ଦେଇକରି ଆମେ ଇଆଡ଼େ ଘୁରଉଥିମା ଆଉ ଦଉଥିମା ବଏଲେ ତଲେ ନାଇଁ ଲାଗିଯା। ଆମେ କଣ୍ଟିନ୍ୟୁଅସଲି ଇଟାକେ ଘୁରେ ଘୁରେ ତାକେ ତାର୍ ଜନ୍ତନି ବନାମା। ଆମର୍ ବାଦାମ ବି ହେଇଗଲାନ, ଏଥିରୁ ଅଧା ବାଦାମ ଆମେ ଏଥିରେ ଦେଇଦେମା, ଆର୍ ଅଧା ଉପରେ ଦେବାର୍ ଲାଗି ରଖମା। ଜନ୍ତନି ପିଠା ଯେନ୍ ବସାମା ସେଥିରେ ଦେଇଦେମା। କାଜୁ ଦେଇଦେମା ଆମେ, କିସମିସ୍ ଦେଇଦେମା। କିସମିସ୍ ଦେଲେ ନା ଟିକେ ବିଲି ଯାଏସି, ଆପଣଙ୍କୁ ଭଲ୍ ଲାଗଲେ ଦେବେ, ନା ହେଲେ ନାଇଁ ଦେବେ, ଲେକିନ୍ ତାର୍ ଟେଷ୍ଟଟା ବଢ଼ିଆ ଆଏସି, ଖଟା ମିଠା ବଢ଼ିଆ ଆଏସି ଟେଷ୍ଟଟା। ଏନ୍ତା କଣ୍ଟିନ୍ୟୁଅସଲି ତାକେ ଚଲାବେ। ଇଟା ନା କେନ୍ ଦିନ ଯଦି କିଛି ସକାଳୁ ଆମର ହଡ଼ବଡ଼ି ଅଛେ, ଜଲଖିଆ ବନାବାର୍ ବଏଲେ আগର ଦିନ ଆମେ ବନେଇକି ବି ରଖିଛୁଁ ବଏଲେ ଆରାମସେ ଆରେ ଦିନ ସକାଳୁ ବଢ଼ିଆ ଜଲଖିଆ ବି ହେଇପାରବା ଆଉ ହେଲ୍ଦି ରହେବା ଏଇଟା। କିଛି ଏଥିରେ ଆମର୍ ତେଲ ତୁଲା ନାଇଁ ପଡ଼େ ଆଉ ବଢ଼ିଆ ବି ଲାଗ୍ସି। ତାର୍ ଲାଗି ଆଉ କିଛି ଦରକାର ନାଇଁ, ଖାଲି ପିଠା ବି ଆମେ ଖାଇଦେମା। କି ଆମେ କେନ୍କେ ବାହାରକେ ଯାଉଛୁଁ ବଏଲେ ବି ଆମେ ନେଇକି ଯଦି ଗଲା ବଏଲେ ବି ଆସାନୀରେ ନେଇକି ଯିମା, ଆରାମସେ ଖାଇ ବି ପାରମା, ପେଟ ବି ପୁରବା, ଦେହର୍ ଲାଗି ବି ବଢ଼ିଆ ଏ। ଦେଖୁନ୍ କେତେ ବଢ଼ିଆ ଆମର୍ ଜନ୍ତନି ହେଇଗଲା। ଏଟାକେ ଟିକେ ଆମେ ହେଇଗଲା ଆଉ ଥଣ୍ଡା କରିଦେମା। ତାପରେ ଗୁଟେ କଢ଼େଇ ନେମା, ଲୁହାର କଢ଼େଇ, ସେଥିରେ ଆମେ କଦଳୀ ପତ୍ର ଥିବା ବଏଲେ ଦେବେ, ନା ହେଲେ ଏନ୍ତା ଯେନ୍ ବି ପତ୍ର ଆପଣଙ୍କର ପାଖେ ଥିବା, ଆମର୍ ଖଲି ଯେନ୍ ଆଏସି, ହେନ୍ତା ପତ୍ରରେ ତେଲ ଟିକେ ଦେଇକିରି ସେ କଢ଼େଇରେ ଦେଇଦେମା ଭଲସେ। ତାପରେ ସବୁ ଜନ୍ତନିକେ ଆମର୍ ଦେଇଦେମା ଏଥିରେ କଢ଼େଇରେ। କଢ଼େଇ ଯେନ୍ତା କଭର କରୁଥିବା ହେନ୍ତା ଖଲି ଗୁଟେ ଦୁଇଟା ଦେଇଦେବେ। ତାପରେ ଆମେ ଏନ୍ତା ପ୍ରେସ୍ କରିଦେମା ସବୁ ଆମର୍ ଜନ୍ତନିକେ। ହାତ ପାଣି ଟିକେ ହେଇଦେବେ ହାତରେ, ଆଉ ଟିକେ ପ୍ରେସ୍ କରିଦେବେ, ବଢ଼ିଆ ସମାନ ହେଇଯିବା। ତାପରେ ଏଥିରେ ଆମେ ଚେରି ଦେଇଦେମା, ଟୁଟି ଫୁଟି ଟିକେ ଦେଇଦେମା, ଆଉ କାଜୁ ଦେଇଦେମା, କିସମିସ୍ ଦେଇଦେମା, ଆଉ ଯେନ୍ ବାକି ବାଦାମ ଥିଲା ସେଟାକେ ବି ଦେଇ ଦେଇକରି ଆମେ ଏଥିରେ ପ୍ରେସ୍ ଟିକେ କରିଦେମା ବଏଲେ ଟିକେ ଟିକେ ଭିତରକେ ପଲେଇ ଯିବା। ତା ଉପରେ ଗୁଟେ ଖଲି ଦେଇଦେମା। ନଡ଼ିଆ ଯଦି ଖାଏସନ୍ ବଏଲେ ଦେବେ। ଆମର୍ ଘରେ ନଡ଼ିଆ ପସନ୍ଦ ନାଇଁ କରନ୍ କେହି, ସେଥିର୍ଲାଗି ମୁଇଁ ନାଇଁ ଦେଇ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ସି, ନଡ଼ିଆ ବି ଏଥିରେ ଦେଇପାରବେ, ବଢ଼ିଆ ଟେଷ୍ଟ ଆଏସି। ଦେଖୁନ୍, କଢ଼େଇରେ ପୁରା ହାଇ ଫ୍ଲେମ୍‌ରେ ଆମେ ବସେଇଦେମା ଗ୍ୟାସ୍‌ରେ 10 ମିନିଟ୍ ଯାକ। ତାପରେ ଆମେ ତାକେ ଏନ୍ତି ଅଧା ଘଣ୍ଟା ଯାକ ସ୍ଲୋ କରିକି ରଖମା। ତାପରେ ହେଇଗଲା ଆଉତୁରୁ ଯାକି ଆମେ ଓଲଟେଇ ଦେମା। ତାମାନେ ଗୁଟେ ସାଇଡରେ ଆମର ତ ହେଇଗଲା, ପୋଡି ଯାଇଥିବା, ଆର ସାଇଡ ବି ଆମେ ଟିକେ ପୋଡେଇ ଦେମା ବଏଲେ ଇତାର ଯେନ୍ ଚୁଲ୍ହିରେ ପୋଡାଲା ଯେନ୍ ସ୍ମେଲଟା ଆଏସି, ଯେନ୍ତା ଦୁହି ଫାଲୁ ପୁଡି ହେସି ଚୁଲ୍ହିରେ ଆମେ ଯେନ୍ତା ଅଙ୍ଗ୍ରା ଦେଇକରି କରସୁଁ, ହେନ୍ତା ପୁରା ଇଟା ହେଇଯିବା। ଦେଖୁନ୍, ହେଇଗଲାନ, ପୁରା ଥଣ୍ଡା ହେଇଯିବା। ଆଉ ସବୁ ପତ୍ରକେ ଆମେ କାଢିଦେମା କାହ୍ଲା ଉତରୁ। ଦେଖୁନ୍, କେତେ ସୁନ୍ଦର ହେଇଛେ, ଦୁହି ଫାଲୁ ଆମର୍ ପିଠା ପୁଡି ଯାଇଛେ। ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛି ଆଉ ଭିତରୁ ବି ବଢିଆ ପୁଡିଛେ। ତାପରେ ଏନ୍ତା କାଟି ଦେଇକିରି ଆରାମସେ, ଏତେ ବଢିଆ ସ୍ମୁଥ ହେଇଛେ। ଆପଣମାନେ ବି ବନେଇ ଦେଖୁନ୍ ଆଉ ଘରେ ସମସ୍ତଙ୍କୁ ଦଉନ୍। ବଢିଆ ହେଲ୍ଦି ବି ହେବା ଆଉ ଟେଷ୍ଟି ବି ନାସ୍ତା ବି ହେଇଯିବା। ଆପଣମାନେ ବି ବନଉନ୍, ଖାଉନ୍। ଜୟ ଜଗନ୍ନାଥ।